ଆଜିକା ଆମେ ବନାମା କଞ୍ଚା ମୁଗ୍ ଦାଲ୍ର ଗୁଟେ ହେଲ୍ଦି ନାସ୍ତା, ଯେନ୍ଟା କି ଛୋଟ୍ ଛୁଆନୁ ନେଇକରି ବଡ଼୍ ମାନଙ୍କର୍ ତକ୍ ସମସ୍ତଙ୍କୁ ବହୁତ ପସନ୍ଦ ଲାଗ୍ବା ଆଉ ବହୁତ ହି ସଫ୍ଟ ଆଉ ବହୁତ ହି ସୁନ୍ଦର ବନିକି ରେଡ଼ି ହେବା। ତ ସେଥିର୍ଲାଗି ନା ମୁଇଁ କଞ୍ଚା ମୁଗ୍ ଦାଲ୍, ଯେନ୍ ହଲଦିଆ ମୁଗ୍ ଦାଲ୍ ଆଏସି, ସେଟାକେ ସକାଲୁ ସେ ବତୁରେଇ ଦେଇଥିଲି। ମତେ ସନ୍ଧ୍ୟାରେ ଏଟା ବନାବାର୍ ଥିଲା। ତ ଯେତେବେଲେ ସେଟା ଭଲସେ ବତୁରି ଗଲା ନା, ବେଶୀ ଟାଇମ୍ ନାଇଁ ଲାଗେ, ଏନ୍ତା 3ରୁ 4 ଘଣ୍ଟା ଭିତରେ ଆରାମସେ ବତୁରି ଯାଏସି। ସେଟାକେ ଦେଖୁନ୍, ପାନିରୁ ଛାନି କରି ଗ୍ରାଇଣ୍ଡର ଜାର୍ରେ ଦେଇଦେଲି। ତାର୍ ଉପରେ ତିନିଟା କଞ୍ଚା ମିର୍ଚା, ଟିକେ ବାକି ଅଦା ଦେଇକରି ପୁରା ପେଷ୍ଟ କରି ପିସି ନେଲି। ବେଶୀ ପାନି ଦେଇକରି ପାନିଆ କରିକି ନାଇଁ ପିସିବେ, ଟିକେ ଏନ୍ତା ମୋଟା ହିଁ ରଖିଥିବେ। ତାପରେ ଦେଖୁନ୍, ସେଟାକେ ଗୋଟେ ବଡ଼ଟେ ଜାଗାରେ କାଢ଼ିଦେଲି। ଇହାଦିନୁ କେତେଟା ପରିବା ଆଡ଼୍ କର୍ମା, ଯେନ୍ତା କି କ୍ୟାପ୍ସିକମ୍, ଟମାଟର, ଗାଜର, ଧନିଆ ପତର ଆଉ ପିଆଜ, ସବୁକେ ମୁଇଁ ସାନ୍ ସାନ୍ କରି କାଟି ଦେଇଥିଲି। ସବୁକେ ଦେଖୁନ୍, ଇହାଦେ ମୁଇଁ ପୁରା ଦେଇ ଦଉଛେଁ ଏଟା। ଦେଇ ସାରିଲା ପରେ ତାର ଉପରେ 2 ଚାମଚ ଦେଇଦେଲି ନୁନ୍, ଚାମଚେ ବାକି ହଲ୍ଦି ପାଉଡର, ଚାମଚେ ବାକି କାଶ୍ମୀରୀ ଲାଲ ମିର୍ଚର ପାଉଡର, କଲର୍ ଭଲ୍ ଆସ୍ବା ବୋଲିକିରି। ଦେଇ ସାରିଲା ପରେ ନା ତାହାକେ ଭଲସେ ମୁଇଁ ଇହାଦେ ମିକ୍ସ କରିଦେମି। ସବୁକେ ଭଲସେ ମିକ୍ସ କରି କରି ନା ତାହାକେ ଭଲସେ ଟିକେ 2ରୁ 3 ମିନିଟ୍ ତକ୍ ଫେଣ୍ଟି ନେମା, ଯେନ୍ତା କି ଆମର୍ ବ୍ୟାଟରଟା ପୁରା ଫ୍ଲଫି ହେଇଯିବା। ତାପରେ ଲାଷ୍ଟ ଇନୁ ଆଡ଼୍ କର୍ମା ଗୋଟେ ପାଉଚ୍ ଇନୋ। ଇନୋକେ ଦେଇକିନା ତାପରେ ଫେର୍ ଆଉ ଟିକେ ଭଲସେ ଚାରିଆଡ଼ୁ ମିକ୍ସ କରିଦେମା। ଟିକେ ଇନୋ ଭଲସେ ମିକ୍ସ ନାଇଁ ହେଲା ନା, ତାର୍ କଲର୍ଟା ଟିକେ ଚେଞ୍ଜ ହେଇଯାଏସି। ତ ଧ୍ୟାନ ଦେବେ, ଭଲସେ ହିଁ ମିକ୍ସ କରବାର ଅଛି ଆମକୁ। ତାପରେ ମିକ୍ସ କରି ସାରିଲା ପରେ ସେଟାକେ ସାଇଡ଼୍ରେ କରିଦେଲି। ୟା ଫିର୍ ଦେଖୁନ୍, ଗ୍ୟାସ୍ ଉପରେ କଢ଼େଇକେ ବସେଇ ଦେଇଥିଲି। କଢ଼େଇ ଭଲସେ ଗରମ ହେଲା ପରେ ଚାମଚେ ବାକି ତେଲ୍ ଦେଇଦେଲି, ଟିକେ ବାକି ସୋରଷୋ ଦେଇଦେଲି। ସେଟା ଯେତେବେଲେ ଭଲସେ ଫୁଟିଗଲା, ଟିକେ ବାକି କାଟିକି ରଖିଥିଲି ମେରସିଙ୍ଗା ପତର, ସେଟାକେ ଦେଇଦେଲି। ତାର୍ ଉପରେ ଦେଖୁନ୍ ଦେଇଦେମା ଇହାଦେ ଆମେ ବାଟିକି ରଖିଥିବା ପିଠଉକେ, ଆଉ ଟିକେ ବାକି ଏନ୍ତା ଟିକେ ଚାରିଆଡ଼ୁ ସ୍ପ୍ରେଡ୍ କରିଦେମା। ତାପରେ ତାର୍ ଉପରେ ଟିକେ ବାକି ଦେଇଦେମା ଇହାଦେ ଆମେ ହ୍ୱାଇଟ୍ କଲର୍ ଯେନ୍ ରାଶି ଆଏସି ସେଟା। ଦେହର୍ ଲାଗି ଏଟା ଭଲ୍ ବି ଏ ଆଉ ଦେଖବାର୍ ଲାଗି ବି ସୁନ୍ଦର ଦିଶବା। ଦେଖୁନ୍, ଚାରିଆଡ଼େ ମୁଇଁ ଦେଇଦେଲି ଭଲସେ, ଆଉ ଏଟାକେ ଢାପିକରି 2ରୁ 3 ମିନିଟ୍ ତକ୍ ଟିକେ ସିଝବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ଗଲା ପରେ ଦେଖୁନ୍, ଗୋଟେ ସାଇଡ଼୍ ପୁରା ଭଲସେ ସିଝି ଯାଇଛେ। ତାର୍ ଉପରେ ଆର ଫାଲ୍କେ ଆମେ ଟିକେ ଲେଣ୍ଟେଇ ଦେମା, ଆଉ ସେ ଆର ଫାଲ୍ ବି 2ରୁ 3 ମିନିଟ୍ ତକ୍ ଟିକେ ସିଝବାର୍ ଲାଗି ଛାଡ଼ିଦେମା। ଫ୍ଲେମ୍କେ ଲୋ ହିଁ ରଖିଥିବେ, ନାହେଲେ କାଣା ହେବା କି ନା ଗୋଟେ ସାଇଡ଼୍ରୁ କଲର୍ ପଲେଇ ଆସ୍ବା ଆଉ ଭିତରୁ ସେ କଞ୍ଚା ରହିଯିବା। ତ ଦେଖୁନ୍, କେତେ ସୁନ୍ଦର ବନିକି ରେଡ଼ି ହେଲା, ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ। ଏନ୍ତା ସେମ୍ ପ୍ରୋସେସ୍ରେ ମୁଇଁ ବହୁତ ସାରା ବନେଇ ପକେଇଥିଲି। ଏଟାକେ ଆପଣମାନେ ଟମାଟର ସସ୍ ହଉ, ଚିଲି ସସ୍ ହଉ, ସେଜୱାନ ଚଟନି, ଗ୍ରୀନ୍ ଚଟନି, ଦହି, କେନ୍ସିଥି ବି ସାଙ୍ଗେ ଖାଇଲେ ବହୁତ ହି ଟେଷ୍ଟି ଲାଗ୍ବା। ପିଠାକେ ତ ଦେଖିକରି ଆପଣମାନେ ଜାନିପାରୁଥିବେ କି କେତେ ସଫ୍ଟ ବନିଛେ ପିଠାଟା, ଭିତରୁ ସେ ପୁରା ନରମ ଅଛେ ଆଉ ବହୁତ ସାରା ଭେଜିଟେବୁଲ୍ ଇନୁ ପକେଇକରି ଆପଣମାନେ ପିଠାଟାକେ ବନେଇ ପାରବେ। ତ ଘରେ ଯେନ୍ତା କଲେ ବି ଥରେ ଟ୍ରାଏ କରୁନ୍, ଦେହର୍ ଲାଗି ବହୁତ ହି ହେଲ୍ଦି ଏ ଆଉ ଯେନ୍ଟା କି ବହୁତ ହି କମ୍ ଟାଇମ୍ ଆଉ ଇଜିଲି ବନିଯିବା।